ହ୍ୟାଲୋ ଫ୍ରେଣ୍ଡ, ହାଏ, ଜୁହାର। ମୋର୍ ମିନି ବ୍ଲଗ୍‌କେ ସମକୁ ସ୍ୱାଗତ କରୁଛେଁ। ଆସନ୍ ଦେଖମା ଆଜିର ଗୁଟେ ଭିଡ଼ିଓଟେ। ଆମର୍ ବାବୁର୍ ବାପା ବାବୁର୍ ଲାଗି ଗୁଟେ ଗାଡ଼ିଟେ ଆନିଦେଇଛନ୍ ଇହାଦେ। ବେଲେ ବାବୁକେ ସେଟା ଜଣା ନାଇଁନ। ବାବୁ କିନି ଶୁଇ ପଡ଼ିଛେ, ଶୁଇକରି ଉଠଲେ ଦେଖମା ଆସନ୍ ତାର୍ ରିଆକ୍ଟଟା କେନ୍ତା ହଉଛେ ଯେ। ଇଟା ହଉଛେ ସେ ଗାଡ଼ି। ବାବୁ ଇଟା ଶୁଇ ପଡ଼ିଛେ ଇଟା। ଟେନ୍ ଟେନ୍। ଯେ ବାଟ ଘରକେ ଦେଖି ଯା ତ ସରପ୍ରାଇଜ। ବାବୁ ଇଟା ଉଠି ପଡ଼ଲା ଇଟା। ସରପ୍ରାଇଜ ବାଲା ଇଟା ଦୌଡ଼ୁଛେ ଇଟା। ବାଟର ଘର କେନ୍ଟା? ହେଙ୍କେ ଦେଖି ଯାଅ, ହେଙ୍କେ। ଇଙ୍କେ ରେ ସୁନା। ଦେଖ ଇଟା। ବୋଲେ ଆଉ ଗୁଟେ ଗାଡ଼ି ବି ସେମ୍‌ଟା ଅଛେ ବୋଲେ, ସେଟା ଗୁଟେ ଛୁଆଟା ଗୁଟେ, ଇଟା ବଡ଼ଟା ଗୁଟେ ଆସ୍ଲା। ପସନ୍ଦ ଆସ୍ଲା କେଁ? ପସନ୍ଦ ଆସ୍ଲା? ହେଁ? କୁହ, କୁହ, କୁହ। ତ କହ। Thank you, mummy. Welcome ବେଟା। ତାହାକେ ବହୁତ ପସନ୍ଦ ଆସ୍ଲା। ଏତକର୍ ହେଟାରେ ଇହାଦେ ଏତକର୍ ଖେଲୁଥିବା ନ। ମୋର୍ ଭିଡ଼ିଓ କେନ୍ତା ଲାଗଲା, ଲାଇକ୍ କରବେ ଆଉ ସବସ୍କ୍ରାଇବ୍ କରବେ। Thank you.